ଜୁହାର, ଆପଣମାନକୁ ଫେର୍ ଥରେ କୁମୁଦିନୀ ଜୀବନ ଦର୍ପଣ ମୋଟିଭେସନ୍ ଚ୍ୟାନେଲ୍‌କେ ସ୍ୱାଗତ। ଆସୁନ୍ ଜାନମା କେନ୍ତା ଲୋକମାନଙ୍କରନୁ ସବୁବେଲେ ଦୂରେ ହେଇକିରି ରହେମା, ସେ ବିଷୟରେ ଡିସ୍କସନ୍ କର୍ମା। हर पतंग को एक दिन, हर पतंग को एक दिन कचरे में जाना है, लेकिन उससे पहले एक बार आसमान को छू के दिखाना है। ହଁ ଫ୍ରେଣ୍ଡ, ପତଙ୍ଗର ଜନ୍ମ କିଛି ସମୟ ଲାଗି ଏ, ସେ କିଛି ସମୟ ପରେ ଟୁଟି ଯିସି, ଫାଡ଼ି ଯିସି, ଚିରି ଯିସି, ଆଉ କେଚରାର ଡବା ନିକେ ହିଁ ଯିସି, ସେନେ ତାର ଅନ୍ତିମ ହେସି। କିନ୍ତୁ ଥରେ ସେ ଆସମାନକେ ଛିଁକିରି ଦେଖାସି। ହେନ୍ତା ଆମର୍ ଜିନ୍ଦଗିଟା ବି ଏ। ତ ଫ୍ରେଣ୍ଡସ୍, ପତଙ୍ଗ ଲେଖେ ଆମର୍ ବି ଦିନେ ଅନ୍ତିମ ସମୟ ଆଏବା, ଆମେ ବି ସଭେ ମାଟିନେ ମିଶିଯିମା ଦିନେ, ଆମର୍ ବି କିଛି ନି ରହେ, ନାମୋ ନିଶାନ ନି ରହେ। କିନ୍ତୁ ତାର୍ ଆଗେନୁ ଆମକେ କିଛି ହାସିଲ୍ କରିକିରି ଦେଖାବାର୍ ଅଛେ, ନିଜେକେ ସଫଲ୍ କରିକିରି ଦେଖାବାର୍ ଅଛେ। ଆମେ ଜନ୍ମଟେ ପାଇଛୁଁ, ଭଗବାନ ଆମକେ ଏତେ ମେହନତ କରିକିରି ଜନମ ଗୁଟେ ଦେଇଛନ୍, ନିଜର୍ ଜନ୍ମର ସାର୍ଥକତା ଆମକେ ହାସିଲ୍ କରିକିରି ଦେଖାବାର୍ ଅଛେ। କିନ୍ତୁ ଇ ଦୁନିଆନେ ବହୁତ ବଡ଼ ବଡ଼ ପଣ୍ଡିତ, ଜ୍ଞାନୀ, ମହାପୁରୁଷ ଲୋକମାନେ ଅଛନ୍, ଯେନ୍‌ମାନେ କି ପ୍ରବଚନ ଦେସନ୍, କହେସନ୍ ସବୁବେଲେ କି ଆସିଛୁ ନଙ୍ଗଳା ହୋଇ, ଯିବୁ ଶୂନ୍ୟ ହୋଇ ରେ। ମତଲବ, ଆମେ ଖାଲି ହାତେ ଆସିଛୁଁ ଆର୍ ଖାଲି ହାତେ ଯିମା। ଦୁନିଆକେ ଖାଲି ହାତେ ଆସିଛ ଆର୍ ଖାଲି ହାତେ ଯିବ। କାଣା ଆନିକିରି ଆସିଥିଲ ଆର୍ କାଣା ନେଇକିରି ଯିବ, ସବୁ ଶୂନ୍ୟ ଏ। ତ ଫ୍ରେଣ୍ଡସ୍, ମୋର୍ ହିସାବେ ଇ ସବୁ କାମଚୋର୍ କଥା ଏ। ଆଉ ଏନ୍ତା ଲୋକର୍ କଥାକେ ଯିଏ ପଡ଼୍ସି, ଆର୍ ଯିଏ ଏନ୍ତା କଥାକେ ସବୁ ପ୍ରଶ୍ରୟ ଦେସି, ସେ ତାକେ ଥରେ କହେବେ ଯେ ଠିକ୍ ଅଛେ, ଯଦି ଖାଲି ହାତେ ଯିବୁ, ଖାଲି ହାତେ ଆସିଛୁ, ଖାଲି ହାତେ ଯିବୁ, ତ ତୋର୍ ଯାହା ଧନ୍ ସମ୍ପତ୍ତି ଅଛେ ସବୁ ମୋର୍ ନାଁଥି କରିଦେ, ମୁଇଁ ହେଲେ କିଛି କରବି। କାଏଁଯେ କି ତୁ ତ ଖାଲି ହାତେ ଯିବୁ, କିଛି ନେଇକିରି ନି ଯିବୁ, ତ କାଁ ଫାଇଦା? ଆଉ ଛୁଆମାନଙ୍କର୍ ନାଁଥି ବି କରବାର୍ କାଁ ଫାଇଦା? ଛୁଆ ବି ତ ଖାଲି ହାତେ ଆସିଛେ, ଖାଲି ହାତେ ଯିବା, କିଛି ନେଇକିରି ଯାଇ ନି ପାରେ। ତ ମୋର୍ ନାଁଥି କରିଦେ, ମୁଇଁ ହେଲେ କିଛି କରିକିରି ଦେଖାବି। ଇ ସବୁ ବକବାସ୍ କଥା ଏ, ଆଉ ଇ ସବୁ ଫାଲତୁ କଥା ଏ ଫ୍ରେଣ୍ଡସ୍। ମୋର୍ ହିସାବେ ଏନ୍ତା ଲୋକ୍ ତ ଦୁନିଆ ଲାଗି ପୁରା ଭାଇରସ୍ ଆନ୍। ଆପଣମାନେ ଏନ୍ତା ଲୋକମାନଙ୍କରନୁ ସବୁବେଲେ ବଚିକିରି ରହେବେ, ଏନ୍ତା ଲୋକର୍ ସାଙ୍ଗେ ସାଙ୍ଗସାଥି ହେବାରନୁ ଦୂରେଇ ରହେବେ। ଏନ୍ତା ଲୋକମାନେ ନା ତ କାହାକେ କେବେ ସକ୍ସେସ୍ ହେଇକେ ଦେସନ୍, ନା ନିଜେ ସକ୍ସେସ୍ ହେଇପାରସନ୍। ଫ୍ରେଣ୍ଡସ୍, ସବୁ ଜିନିଷ୍‌ର ଗୁଟେ ସମୟ ଅଛେ, କାମ୍ କରବାର୍ ଲାଗି ବି ଗୁଟେ ସମୟ ଅଛେ। ଆପଣ ଯଦି ନିଜର୍ ପରିବାରରେ ଅଛନ୍ ବେଲେ ସବୁନୁ ବେଷ୍ଟ ମା ବାପା ହେଇକିରି ଦେଖୁନ୍। ଯଦି ବିଜନେସ୍ କରୁଛନ୍, ସବୁନୁ ଟପ୍ ହେଇକିରି ଦେଖୁନ୍, ସବୁ ବିଜନେସ୍ ବାଲା ମାନଙ୍କରନୁ ଟପ୍ ହେଇକିରି ଦେଖୁନ୍। କେନ୍ସି ବି ଡିପାର୍ଟରେ ଯଦି ଅଛନ୍, କେନ୍ସି ବି କାମରେ ଯଦି ଅଛନ୍ ବେଲେ ସବୁନୁ ବେଷ୍ଟ ହେଇକିରି ଦେଖୁନ୍, ସକ୍ସେସ୍ ହେଇକିରି ଦେଖୁନ୍। ଯଦି ନିଜର୍ ସାମର୍ଥ୍ୟ ଅଛେ, କ୍ଷମତା ଅଛେ, ଆଉ ଯଦି ନିଜେକେ ଯଦି ଧନ୍‌ର ଦରକାର ନିନ, କିଛି ଆବଶ୍ୟକ ନିନ, ନିଜେକେ ଯଦି ଧନ୍ କମାବାର ଇଚ୍ଛା ବି ନିନ, ବେଲେ ଯଦି ଆପଣମାନଙ୍କର୍ ପାସେ ଯଦି କ୍ଷମତା ଅଛେ, ଆପଣ ଯଦି କମେଇ ପାରବେ, ତ ଅଲଗା ଲୋକର୍ ଲାଗି କମଉତ୍, ଯେନ୍‌ମାନେ ଗରିବ୍ ଅଛନ୍, ଅଲଗା ଲୋକକେ ସାହାଯ୍ୟ କରୁନ୍ତ୍, ସହଯୋଗ କରୁନ୍ତ୍, ହସ୍ପିଟାଲ ଖୋଲି ଦଉନ୍ତ୍, ୟା ଫିର୍ କାହାର୍ ଶାଦି ବିହା କରି ଦଉନ୍ତ୍, ୟା ଫିର୍ ଗରିବ୍ ଲୋକମାନକେ ଦାନ କରି ଦଉନ୍ତ୍, ୟା ଫିର୍ ଅନାଥ ଆଶ୍ରମ ଖୋଲି ଦଉନ୍ତ୍, ଏନ୍ତା କିଛି ବି କାମ୍ କରି ପାରବେ ଆପଣ, କିନ୍ତୁ କିଛି ତ କରୁନ୍ତ୍। ଇଟା କେବେ ନି ଭାବୁନ୍ତ୍ ଯେ କାଣା ନେଇକିରି ଆସିଛୁଁ ଆଉ କାଣା ନେଇକିରି ଯିମୁ, ଦିନେ ତ ଆମକେ ମାଟି ମିଶବାର୍ ଅଛେ, ଆଉ କିଛି ତ ନେଇକିରି ଯାଇ ନି ପାରୁଁ, କାହାର୍ ଲାଗି କମାମୁ, କାଏଁଥିର୍ ଲାଗି କର୍ମୁ? ଦୁନିଆନେ ଏନ୍ତା ବି ଲୋକ୍ ଅଛନ୍, ଯେନ୍‌ମାନେ ଖାଇକେ ନି ପାଏବାର୍, ପିଇକେ ନି ପାଏବାର୍, ପିନ୍ଧବାର୍ ଲାଗି କପଡ଼ା ନିନ, ରହେବାର୍ ଲାଗି ଘର୍ ନିନ। ସେମାନଙ୍କର୍ କମ୍ ସେ କମ୍ ସାହାଯ୍ୟ କରୁନ୍, ସହଯୋଗ କରୁନ୍, ଆପଣମାନଙ୍କର୍ ଧର୍ମ ହେବା, ପୁଣ୍ୟ ହେବା, ଆପଣମାନଙ୍କର୍ ଜୀବନଟା ସାର୍ଥକ ହେଇଯିବା। ଆଉ ଅଲଗା ବଡ଼୍ ବଡ଼୍ ମହାପୁରୁଷମାନଙ୍କର୍ କଥା ମୁଇଁ ନି କହେବାର୍, ମହାତ୍ମା ଗାନ୍ଧୀର କଥା କହୁଛେଁ। ମହାତ୍ମା ଗାନ୍ଧୀକେ ଆପଣମାନେ ସଭେ ଜାନିଥିବେ, ଏନ୍ତା କି ଛୁଆଟେ ଜନ୍ମଲେ 5 ବରଷ୍ ହଉନ୍ କି ସେ ମହାତ୍ମା ଗାନ୍ଧୀକେ ଜାନି ପାରୁଛେ। ମହାତ୍ମା ଗାନ୍ଧୀ ବି ତ ଆମର୍ ଲେଖେ ମନୁଷ୍ଟେ ଥିଲେ, ଝାନ୍ସୀ ରାଣୀ ଲକ୍ଷ୍ମୀବାଇ ବି ତ ଆମର୍ ଲେଖେ ମନୁଷ୍ଟେ ଥିଲେ। ଇମାନେ କାହାର୍ ଲାଗି କମେଇଥିଲେ? ଇମାନେ କାହାର୍ ଲାଗି କରିଥିଲେ? କାଣା ନେଇକିରି ଯାଇଥିଲେ? ଆଉ କାଣା ନେଇକିରି ଆସିଥିଲେ ଦୁନିଆକେ? କିଛି ବି ନେଇକିରି ନି ଯାଇ, ଫିର୍ ବି ତ ସେମାନେ କିଛି ଏନ୍ତା କାମ୍ କରିଛନ୍, ଯେନ୍ଥିର୍ ଲାଗି କି ଆଏଜ୍ ସାରା ଦୁନିଆ ତାହାକୁ ମନେ ପକେଇ ପାରୁଛେ। ଛୁଆଟେ ଜନ୍ମ ହଉନ୍ କି 5 ବରଷ୍ ହେଲା ମାତ୍ରେ ସେ ମହାତ୍ମା ଗାନ୍ଧୀ, ଝାନ୍ସୀ ରାଣୀ ଲକ୍ଷ୍ମୀବାଇ, ଇନ୍ଦିରା ଗାନ୍ଧୀ କି ଆଉ ବି ମହାନ ପୁରୁଷ ଯେନ୍ ଅଛନ୍, ସେମାନଙ୍କର୍ ବିଷୟନେ ଜାନିପାରୁଛେ। ସେମାନେ କିଛି ନେଇକିରି ନି ଯାଇ, କିନ୍ତୁ ଯେନ୍ଟା କରିକିରି ଯାଇଛନ୍, ଯେନ୍ କାମ୍ କରିକିରି ଯାଇଛନ୍, ସେଥିର୍ ଲାଗି ଯୁଗେ ଯୁଗେ ସେମାନେ ଅମର ଆତ୍। ଆମେ ମହାତ୍ମା ଗାନ୍ଧୀ ତ ହେଇ ନି ପାରୁଁ କି ବଡ଼୍ ବଡ଼୍ ମହାପୁରୁଷ ହେଇ ନି ପାରୁଁ, କିନ୍ତୁ ଏତ୍କି ତ ହେଇପାର୍ମା ଯେ ଆମର୍ ଗାଁ, ଆମର୍ ଜନ୍ମ ମାଟି, ଆମର୍ ଲାଗି ଗର୍ବ କରିପାରବା। ଆମର୍ ଜୀବନଟା, ଆମର୍ ଜନ୍ମକେ ନେଇକିରି ଲୋକମାନେ ଗର୍ବ କରିପାରବେ। ଆମେ ଏନ୍ତା କିଛି ଭଲ୍ କାମ୍ କରିପାରମା, ଯେନ୍ଥିର୍ ଲାଗି କି ଆମେ ଲୋକମାନଙ୍କର୍ନେ ସବୁବେଲେ ମନେ ରହେମା। ଯଦି ଆମେ ଧରତୀନେ ଜନମ୍ ହେଇକିରି ଯଦି କିଛି କରି ନି ପାରଲା ବେଲେ, ଆମେ ତ ଧରତୀର ଲାଗି ଗୁଟେ ଗୁଟେ ବୋଝ ଆଉଁ। ହଁ ଫ୍ରେଣ୍ଡସ୍, ଆମକେ ସବକେ ଏକ୍ ଦିନ୍ ମାଟି ମିଶବାର୍ ଅଛେ, ଯିବାର୍ ଅଛେ, କିନ୍ତୁ ମାଟି ମିଶି ଯିବାର୍ ଆଘେନୁ ଆସୁନ୍ ଏନ୍ତା କାମ୍ କରିକିରି ଦେଖାମା, ଯେନ୍ଟା କି ଆମକେ ନେଇକିରି ଆମର୍ ବନ୍ଧୁ ପରିଜନ, ଆମର୍ ସମାଜ, ଆମର୍ ଜାତି ଗର୍ବ କରବା, ଆମର୍ ଜନ୍ମଟା ସାର୍ଥକ ହେଇଯିବା। ଆମେ ଯେନ୍ ଡିପାର୍ଟନେ ବି ଅଛୁଁ, ସେ ଡିପାର୍ଟନେ ଗୁଟେ ସକ୍ସେସଫୁଲ୍ ମଣିଷ ହେଇକିରି ନିଜେକେ ବହରାମା। ଆଉ ଏନ୍ତା କିଛି କାମ୍ କର୍ମା, ଯେନ୍ଟା କି ସବୁବେଲେ ଆମେ ଲୋକମାନଙ୍କର୍ ମନେ ରହିପାରମା। ଆଉ ଲୋକମାନେ ଯେତେବେଲେ ବି ଆମକେ ମନେ ପକାବେ, ଖୁସିନେ ମନେ ପକାବେ, ସତ୍ ହୃଦୟନୁ ମନେ ପକାବେ, ଆଉ ଆମକେ ନେଇକିରି ଗର୍ବ କରବେ। ତ ଫ୍ରେଣ୍ଡସ୍, ରହୁଛେଁ। ଆଜିର୍ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି ଆପଣମାନଙ୍କର ମତାମତ ଜଣାବେ। ଯଦି ଭଲ୍ ଲାଗଲା, ଲାଇକ୍ଟେ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ବେଲ୍ ଆଇକନ୍କେ ଦବେଇକିରି ଅଲ୍ ନୋଟିଫିକେସନ୍କେ ଦବେଇ ଦେବେ, ଯାହାର ଦ୍ୱାରା କି ଆପଣମାନେ ମୋର୍ ଭିଡ଼ିଓଟା ଅପଲୋଡ଼ ହେବାର ସାଙ୍ଗେ ସାଙ୍ଗେ ଦେଖିପାରବେ, ସବୁ ଭିଡ଼ିଓର ଇନଫର୍ମେସନ୍ ପାଇପାରବେ। ରହୁଛେଁ ଫ୍ରେଣ୍ଡସ୍, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଲାଗି ଜୁହାର।